ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ଶ୍ରୀକ୍ଷେତ୍ର ପୁରୀନୁ ଚତୁର୍ଦ୍ଧା ମୂର୍ତ୍ତି ଆଏଜ୍ ଆଡ଼ପ ମଣ୍ଡପକେ ବିଜେ କରବେ। ରଥ ଉପରେ ମହାପ୍ରଭୁମାନଙ୍କର ସନ୍ଧ୍ୟା ଧୂପ ନୀତି ସରବାର ଉତରୁ ପହଣ୍ଡି ବିଜେ ମୂଲ ହେବା। ପହେଲା ମଦନ ମୋହନ, ରାମ ଆର୍ କୃଷ୍ଣ ବିଜେ କରବାର ଉତରୁ ସୁଦର୍ଶନ ମହାପ୍ରଭୁ ଆଡ଼ପ ମଣ୍ଡପକେ ଯିବେ। ଇତାର ଉତରୁ ଗୋଟି ପହଣ୍ଡିଥି ଶ୍ରୀ ବଳଭଦ୍ର, ଦେବୀ ସୁଭଦ୍ରା ଆର୍ ଶେଷେ ମହାପ୍ରଭୁ ଶ୍ରୀ ଜଗନ୍ନାଥ ଆଡ଼ପ ମଣ୍ଡପକେ ବିଜେ କରବେ। ଶ୍ରୀମନ୍ଦିର ପ୍ରଶାସନ ତରଫୁ ଧାରି ଯାଇଥିବାର ନୀତିକାନ୍ତି ଅନୁସାରେ ତିନ୍ହି ରଥଥି ଆଏଜ୍ ମହାପ୍ରଭୁଙ୍କର ମଙ୍ଗଳ ଆଳତି ଶେଷ ହେବାର ଉତରୁ ମଇଲମ, ତଡ଼ପଲାଗି, ଅବକାଶ, ବେଶ ଶେଷ, ଗୋପାଳ ବଲ୍ଲଭ, ସକାଳ ଧୂପ ଆର୍ ମଧ୍ୟାହ୍ନ ଧୂପ ନୀତି କରାଯିବା। ଇତାର ଉତରୁ ଉପରବେଲା ମହାପ୍ରଭୁମାନଙ୍କର ସନ୍ଧ୍ୟା ଧୂପ ଆର୍ ସନ୍ଧ୍ୟା ଆଳତି ସରବାର ଉତରୁ ପହଣ୍ଡି ଲାଗି ରଥମାନକେ ଚାରମାଳ ବନ୍ଧାଯିବା। ଇଥିର୍ ଲାଗି ପ୍ରଶାସନ ତରଫୁ ସବୁ ପ୍ରକାରର ତୟାରୀ କରାଯାଇଛି। ସିଆଡ଼େ ରଥ ଉପରେ ମହାପ୍ରଭୁମାନକୁ ଦର୍ଶନ କରବାର୍ ଲାଗି ଭକ୍ତମାନଙ୍କର ଜବର ଭିଡ଼ ହେଇଛେ। ଭୁବନେଶ୍ୱର ଆଡ଼ୁ ବହୁତଟେ ଗାଡ଼ି ଯାଉଥିବାର୍ନୁ ରାସ୍ତା ପୁରା ଜାମ୍ ହେଇଯାଇଛି। ମାଳତୀ ପାଟପୁର ପାଖେ ପାଖାପାଖି 1.5 ଘଣ୍ଟା ଅଟକିବାର୍କେ ପଡୁଛେ। ହେଥିର୍ ଲାଗି ପୁରୀ ଆସବାର୍ ଆଘନୁ ସବୁ ପ୍ରକାରର ପ୍ରସ୍ତୁତି କରିକରି ଆସବାର୍କେ ପ୍ରଶାସନ ତରଫୁ ସତର୍କ କରାଯାଇଛି। ସଂସଦର ମୌସୁମୀ ଅଧିବେଶନ ଆଘନୁ ଆଏବା କାଏଲ୍ କେନ୍ଦ୍ର ସରକାର ସବୁ ରାଜନୈତିକ ଦଲର ନେତାମାନଙ୍କର ବୈଠକ ଡାକିଛନ୍। ବୈଠକଥି ସରକାର ସଂସଦର ଦୁହି ଗୃହକେ ଠିକ୍ ଭାବେ ପରିଚାଳନା କରବାରଟାକେ ସୁନିଶ୍ଚିତ କରବାର୍ ଲାଗି ସବୁ ରାଜନୈତିକ ଦଲର ସହଯୋଗ ମାଗବେ। ଇନୁ ଜନେଇ ଦିଆଯାଇପାରେ ଯେ ଆଏବା ସୋମବାରନୁ ସଂସଦର ମୌସୁମୀ ଅଧିବେଶନ ମୂଲ ହେଇକରି ଅଗଷ୍ଟ 13 ତାରିଖ ତକ୍ ଚାଲବା। ଇ ଅଧିବେଶନ ସମୟାଥି କେତେଟା ଜରୁରୀ ବିଧେୟକ ଉପରେ ଆଲୋଚନା ହେବାର ସହେତେ ମଞ୍ଜୁରୀ ଭିଲ୍ ମିଲବାର ସମ୍ଭାବନା ରହିଛି। ରାଏଜ୍ରେ ନୂଆ କରି ଗଠନ ହେଇଥିବାର 35ଟା ପୌର ସଂସ୍ଥାର ଏନ୍ଏସିର ପୌରାଧ୍ୟକ୍ଷ ପଦ ଲାଗି ସଂରକ୍ଷଣ ତାଲିକାର ଚିଠା ବିଜ୍ଞପ୍ତି ବାହାରିଛି। ଗୃହ ନିର୍ମାଣ ଆର୍ ନଗର ଉନ୍ନୟନ ବିଭାଗ ତରଫୁ ବାହାରିଥିବାର ବିଜ୍ଞପ୍ତି ଅନୁସାରେ 11ଟା ପୌର ସଂସ୍ଥାର ଏନ୍ଏସିର ପୌରାଧ୍ୟକ୍ଷ ପଦ ଅନୁସୂଚିତ ଜାତି ମହିଳାମାନଙ୍କର ଲାଗି ରହିଛି। ସେନ୍ତା ସାତଟା ଲେଖା ପଦବୀ ଅନୁସୂଚିତ ଜାତି ଆର୍ ଅନୁସୂଚିତ ମହିଳାମାନଙ୍କର ଲାଗି ସଂରକ୍ଷିତ ରଖାଯିବା। ସେନ୍ତା ଚାରଟା ଲେଖା ପଦ ଅନୁସୂଚିତ ଜନଜାତି ଆର୍ ମହିଳା ଆର୍ ଦୁଇଟା ପଦ ଅଣସଂରକ୍ଷିତ ବର୍ଗର ଲାଗି ସଂରକ୍ଷିତ ରଖବାର୍କେ ପ୍ରସ୍ତାବ ରହିଛି। ଇ ଚିଠା ବିଜ୍ଞପ୍ତି ଓଡ଼ିଶାର ଗେଜେଟ୍ଥି ବାହାରବାର 15 ଦିନ ଭିତରେ ଲୁକେ ନିଜର ଆପତ୍ତି କି ମତାମତ ପୌର ପ୍ରଶାସନ ନିର୍ଦ୍ଦେଶକଙ୍କର କାର୍ଯ୍ୟାଳୟନୁ ଦାଖଲ କରିପାରବେ। ଏମ୍ସ ଭୁବନେଶ୍ୱରର ଷଷ୍ଠ ସମାବର୍ତ୍ତନ ଉତ୍ସବ ଆଏଜ୍ ହେବା। ଇଥି ମୁଖ୍ୟ ଅତିଥି ଭାବେ କେନ୍ଦ୍ର ସ୍ୱାସ୍ଥ୍ୟ ରାଷ୍ଟ୍ରମନ୍ତ୍ରୀ ଅନୁପ୍ରିୟା ପଟେଲ ଯୋଗ ଦେବେ। ତାଙ୍କର ସହେତେ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ, ସାଂସଦ ଅପରାଜିତା ଷଡ଼ଙ୍ଗୀ ଯୋଗ ଦେବାର କାର୍ଯ୍ୟସୂଚୀ ରହିଛେ ବୋଲି ଏମ୍ସ ଭୁବନେଶ୍ୱର କାର୍ଯ୍ୟନିର୍ବାହୀ ନିର୍ଦ୍ଦେଶକ ଡାକ୍ତର ଆଶୁତୋଷ ବିଶ୍ୱାସ କହିଛନ୍। ଇ ସମାବର୍ତ୍ତନଥି 684 ଜଣ ଛାତ୍ରଛାତ୍ରୀଙ୍କୁ ଡିଗ୍ରୀ ଦିଆଯିବା। ରାଏଜ୍ରେ ପବ୍ଲିକ୍ ପ୍ରାଇଭେଟ୍ ପାର୍ଟନରସିପ୍, ପିପିପି ମଡେଲକେ ଅଏତକା ମଜବୁତ କରବାର୍ ଲାଗି ଓଡ଼ିଶା ସରକାର ଆର୍ ଇଣ୍ଟରନ୍ୟାସନାଲ ଫାଇନାନ୍ସ କର୍ପୋରେସନ, ଆଇଏଫ୍ସି ଭିତରେ ଗୁଟେ ଗୁରୁତ୍ୱପୂର୍ଣ୍ଣ ଚୁକ୍ତି ସ୍ୱାକ୍ଷରିତ ହେଇଯାଇଛି। ଭୁବନେଶ୍ୱରଠାରେ ମୁଖ୍ୟ ଶାସନ ସଚିବ ଅନୁ ଗର୍ଗଙ୍କର ଅଧ୍ୟକ୍ଷତାଥି ଚୁକ୍ତିନାମା ସ୍ୱାକ୍ଷରିତ ହେଇଛି। ବିଶ୍ୱ ପ୍ରସିଦ୍ଧ ରଥଯାତ୍ରା ଅବସରେ ଓଡ଼ିଆ ଭାଷା, ସାହିତ୍ୟ ଆର୍ ସଂସ୍କୃତି ବିଭାଗ ଗୁରୁ କେଳୁଚରଣ ମହାପାତ୍ର ଓଡ଼ିଶୀ ଗବେଷଣା କେନ୍ଦ୍ର ତରଫୁ ଭକ୍ତି ସଙ୍ଗୀତ ସମାରୋହ ଗୁହାରୀ ଆଏଜ୍ଠାନୁ ମୂଲ ହେଉଛି। ରବୀନ୍ଦ୍ର ମଣ୍ଡପଠାନେ 3 ଦିନ ତକ୍ ହେବାର୍କେ ଥିବା ଇ କାର୍ଯ୍ୟକ୍ରମ ଆଏବା 20 ତାରିଖ ସରବା। ଶ୍ରୀ ଜଗନ୍ନାଥ ସଂସ୍କୃତିର ବହୁତଟେ ପ୍ରଚାର ପ୍ରସାର ସହେତେ ପାରମ୍ପରିକ ସଙ୍ଗୀତକେ ଗୁଟେ ଖାସ୍ ଜାଗା ଦେବାର୍ ଲାଗି ଇ କାର୍ଯ୍ୟକ୍ରମ ଆୟୋଜନ କରାଯାଇଛେ ବୋଲି ଓଡ଼ିଶୀ ଗବେଷଣା କେନ୍ଦ୍ରର ପ୍ରଶାସନିକ ଅଧିକାରୀ ସୁଚିସ୍ମିତା ମନ୍ତ୍ରୀ କହିଛନ୍। ନୂଆଦିଲ୍ଲୀର International India Institute of Democracy and Election Management, IIIDEM ପରିସରନୁ ଭାରତ ନିର୍ବାଚନ ଆୟୋଗ ତରଫୁ ଅଲ୍ ଇଣ୍ଡିଆ ମିଡିଆ ଡେମୋକ୍ରେସି 2026 ହେଇଯାଇଛି। ଇଥି ଯୋଗ ଦେଇଥିବାର ପ୍ରତିନିଧିମାନକୁ ଉଦ୍ବୋଧନ ଦେଇକରି ମୁଖ୍ୟ ନିର୍ବାଚନ କମିଶନର ଜ୍ଞାନେଶ କୁମାର କହିଛନ୍, ଭାରତୀୟ ସମ୍ବିଧାନ, ନିର୍ବାଚନ ବାବଦ ଆଇନ ଆର୍ ସମୟା ଅନୁସାରେ ନିର୍ବାଚନ କମିଶନଙ୍କ ତରଫୁ ଜାରି କରାଯାଉଥିବା ନିର୍ଦ୍ଦେଶାବଳୀ ଅନୁସାରେ ଦେଶେ ନିର୍ବାଚନ ପ୍ରକ୍ରିୟା ପରିଚାଳିତ ହେଇଥିସି। ସମ୍ମିଳନୀଥି ଓଡ଼ିଶାର ନଅ ଜଣ ବରିଷ୍ଠ ସାମ୍ବାଦିକ ଆର୍ ଗଣମାଧ୍ୟମ ପ୍ରତିନିଧିମାନେ ସାମିଲ ହେଇଛନ୍। ସମ୍ମିଳନୀର ମୁଖ୍ୟ ବିଷୟବସ୍ତୁ ରହିଛେ ଅଂଶୀଦାରମାନକୁ ଜୁଡ଼ବାର, ଗଣତନ୍ତ୍ରକେ ବରକସ କରବାର, ନିର୍ବାଚନଥି ଗଣମାଧ୍ୟମର ଭୂମିକା। ପାଣିପାଗ। ଲଘୁଚାପର ବଲେ ରାଜ୍ୟର ଭିନ୍ ଭିନ୍ ଜାଗାନୁ ବର୍ଷା ଲାଗି ରହିଛେ। ଆଜ୍ ବରଗଡ଼, ସୁବର୍ଣ୍ଣପୁର, ବୌଦ୍ଧ ଆର୍ ବଲାଙ୍ଗୀର ଜିଲ୍ଲାର ଗୁଟେ ଯୁଡ଼େ ଜାଗାନୁ ଅତି ଜବର ବର୍ଷା ହେବା ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛି। ସିଆଡ଼େ ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼, ଦେବଗଡ଼, ନୂଆପଡ଼ା, କଳାହାଣ୍ଡି, କନ୍ଧମାଳ, ନବରଙ୍ଗପୁର, ଅନୁଗୁଳ, କେନ୍ଦୁଝର, ମୟୂରଭଞ୍ଜ ଜିଲ୍ଲାନ ଭିଲ୍ ଜବର ବର୍ଷା ହେବାର ସମ୍ଭାବନା ରହିଛି। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ଥି। ଜୁହାର।